ମା ଗୋ ମୋ ତାରିଣୀ ମା। ମା ଗୋ, ମା ଗୋ ମୋ ତାରିଣୀ ମା। ମାମୁଁ ଗୋ, ସେ ସାବିତ୍ରୀ ଭଉଣୀ ହଏ। କେତେ ଟଙ୍କା ପ୍ରଦାନ କରିଛନ୍ତି, ତାଙ୍କର ମନସ୍କାମନା ପରିପୂର୍ଣ୍ଣ ହବା। ହରି ବୋଲ। ମା ଭଦ୍ରକାଳୀ, ହଏ। ମା ସୁରେଶ୍ୱରୀ, ହଏ। ତାଙ୍କ ସୁପରିବାରକୁ ଘଣ୍ଟ ଘୋଡ଼େଇ ରଖନ୍ତୁ। ହରି ବୋଲ। ଛୋଟ କହବ ବୋଲେ କହିଦେମି। ମତେ ଫେର ପଚରାବୁ? ହଏ ଗୋ ମାମୁଁ। ମୁଇଁ ଛୁଆ ଲୋକ, କିଛି ନାଇଁ ଜାନବା। ସତେ କା? ମାମୁଁ ଗୋ। ମତେ ଶିଖେଇ ଦବୁ ଟିକେ। ହେ ଦେଖିଦେଲେ ତ ମତେ ହି ରସିଆ ପିଲା ଯେତେ। ତୋତେ ଶୁଣବ। ହି ଲାଇନ ମାରୁଛନ୍ କେତେ, ହି ରସିଆ ପିଲା ଯେତେ। ଆର୍ କିଏ ହସେ ବୁଲବୁଲ, କିଏ ଦେସି ଗୁଲାପ ଫୁଲ, ଆର୍ କେ କହେସି କର୍ମା ଥରେ ମିଟ୍। ଯେ ମୋର୍ ଇଟା ନେ ତ। ମୁଇଁ ତ ପଦମପୁରର୍ ପଦ୍ମିନୀ, ଫୁଲ୍ ମାଇଣ୍ଡ କରିଦେମି ହିଟ୍। ମୋର୍ ଇ ଗୁଟକ ନେ ତ। ମୁଇଁ ତ ପଦମପୁରର୍ ପଦ୍ମିନୀ, ଫୁଲ୍ ମାଇଣ୍ଡ କରିଦେମି ହିଟ୍। ମାମୁଁ ଗୋ, ମୁଇଁ ବି ଗୋ ମାମୁଁ ବରଗଡ଼ ଏରିଆ ଥିନ୍ ଖଟିଛେଁ। ମୁଇଁ ଗୋ ମାମୁଁ, ଇ ନରସିଂହନାଥ ଭିତରୁ ବିହା ହେଇଛେଁ ବୋଲଛେଁ। ମାମୁଁ ଗୋ, ଏ ପିଲା, ଆର୍ ଦେଖିଦେଲେ ତ ମତେ, ହି ରସିଆ ପିଲା ଯେତେ, ହି ଲାଇନ ମାରୁଛନ୍ କେତେ, ଇ ଛୁଚା ବଏଲର ଯେତେ। ଡକନିଆଟା ପଟେ ଅଛେ କାଁ ବୋଲୁଥିଲି ଯେ ସବେ ଚିଅଁ ଚିଅଁ କରୁଛନ୍ ଇ ପିଲାମାନେ। ମାମୁଁ ଗୋ, ହେ ଦେଖିଦେଲେ ତ ମତେ, ଇ ରସିଆ ପିଲା ଯେତେ। କିଏ ଗୋ? ହି ଲାଇନ ମାରୁଛନ୍ କେତେ, ଇ ଗାଁର ବଏଲର ପିଲା ଯେତେ। ଆର୍ କିଏ ହସେ ମୁଲମୁଲ, କିଏ ଦେସି ଗୁଲାପ ଫୁଲ, କିଏ କହେସି କର୍ମା ଥରେ ମିଟ୍। ମୁଇଁ ତ ପଦମପୁରର୍ ପଦ୍ମିନୀ। ହଗ ଚାନ୍ଦୁ, ତୁମେ ହେଲେ କୁହ ତ। ମୁଇଁ ତ ପଦମପୁରର୍ ପଦ୍ମିନୀ, ଫୁଲ୍ ମାଇଣ୍ଡ କରିଦେମି ହିଟ୍। ମାମୁଁ ଗୋ, ମୁଇଁ ତ ପଦମପୁରର୍ ରସାଲି, ଇ ଫୁଲ୍ ମାଇଣ୍ଡ କରିଦେମି ହିଟ୍। ହେ ଦେଖିଦେଲେ ତ ମତେ, ଇ ରସିଆ ପିଲା ଯେତେ, ହେ ଲାଇନ ମାରୁଛନ୍ କେତେ, ଇ ରସିଆ ପିଲା ଯେତେ। ଆର୍ କିଏ ହସେ ମୁଲମୁଲ, କିଏ ଦେସି ଗୁଲାପ, କିଏ କହେସି କର୍ମା ଥରେ ମିଟ୍। ମୁଇଁ ତ ପଦମପୁରର୍ ପଦ୍ମିନୀ, ମୁଇଁ ତ ପଦମପୁରର୍ ପଦ୍ମିନୀ, ଫୁଲ୍ ମାଇଣ୍ଡ କରିଦେମି ହିଟ୍। ମୁଇଁ ତ ପଦମପୁରର୍ ପଦ୍ମିନୀ, ଫୁଲ୍ ମାଇଣ୍ଡ କରିଦେମି ହିଟ୍। ହାଇ ହୁଇ। ମୋର୍ ମନ ହେଲେ ତ ଘା କେନ। ହଏ, ହଏ। ଚିରେ ମା। ହଁ ଗୋ। ଏ ବା, ଇଟା କେନ୍ ଗାଁ ଗୋ? କେନ୍ ଗାଁ ଇଟା? ନାଇଁ, ସୁରମା। ଗାଁ ମୋ ଭାଇରା। ମାମୁଁ ଗୋ, ମୋର୍ ବୟସ ଥିଲା ବେଲକେ ଇ ଗୌରଜୁରୀର ପିଲାମାନେ ବାଟେ ଛାଡ଼ିକରି ଓ ବାଟେ ପଲଉଥିଲେ, ଜାନିଛୁ? ମା। ବୟସ ଗଲା, କାଁ କରବୁ? ଏ ମା ମୋର୍ ଚନ୍ଦା। ଏ ମା ମୋର୍ ଚନ୍ଦା। ଗୋ। ହଏ ଗୋ ଦିଦି, ପିଇ ଦଉଥା ମଣ୍ଡା। ଖାଇବୁ ବା? ଏ, ଆଉତି ଆଉତି ଡିଅମପୁର ପାନ୍। ଆଉତି ଆଉତି ଡିଅମପୁର ପାନ୍। ଛାଡ଼। ଇ ହେଲା କାୟା ମାନେ ମୁଇଁ ହେମି ଶାହରୁଖ ଖାନ। ଯେନ୍ ଡେନା ଧରିଛୁ କାଁ? ବାଲ୍ ଦେଖୁଛୁ? ହଜି ଯିବୁ, ବାନ୍ଧି ଦେମି। ଦେଖଲି ନ। ମାମୁଁ ଗୋ। ମୋର୍ ନାଁ ହେଲା କେଁ ଗୋ ମାମୁଁ? ଖାଲି ମାମୁଁ ମାମୁଁ ବୋଲୁଛେ। ଆର୍ ଘଏତା ବଲମି କାଁ? କେତେ ସରମ ଲାଗୁଛେ। ହେନ୍ତା ବାଲା ମତେ ଔଷଧ ଲାଗୁଛେ ପୁରା। ମାମୁଁ ଗୋ। ମୋର୍ ନାଁ ହେଲା କାଁ ବୋଲଛି? ଏ ଇଟା? ହଏ। ନାଇଁ ହେତା ହେ। କେନ୍ତା? ନିଜରଟା କହ। ସତେ କେଁ? ଇ ସାଇଜରଟା। ଆଜି ନାଁ ସାଙ୍ଗେ ଗୋ ମାମୁଁ। ହଏ। ଗାଁ ବି କହିଦଉଛେଁ। ଗାଁ ବି କହିଦେବୁ। ଯେବେ ଇ ବରଗଡ଼ ଏରିଆ ପିଲାମାନେ ଗଲେ, ହଏ, ଟିକେ ଅଟକି ଦେବେ କହେବ। ବୁଆ, ଅଟକି ଦେମୁ। ନେ ପିକେ ମାମୁଁର ତ ବୁଆ ସବୁଦିନ ରହିକିରି ଆସି ଗୋ। ଏ ବୁଆ, ମୁଇଁ ତ ଆଘ ଅଟକିମି ଗୋ। ମାମୁଁ ଗୋ। ଦେଖ ତ, ଦେଖ ତ, ଦେଖ ତ, ଦେଖ ତ। ହେ ମୋର୍ ନାଁ ଗାଁର କଥା କୁଲି କରି ରାଜା। ହର୍ କହୁଛେଁ ଗୋ ତତେ ଶୁନବୁ ବଲି। ଆହାରେ ମୋର୍ ଲକିର ମା। ହେ ତାରା ଶୁନୁଥା ଗୋ, ଶୁନୁଥା ଗୋ। ଟାକିଥିବ ଆଇମି ଗୋ କାଲି। ଏ ମା, ମୁଇଁ ରୋଡ ତଲେ ବସିଥିମି ତୋର୍ ଲାଗି। ହେ ତାରା ଶୁନୁଥା ଗୋ, ଶୁନୁଥା ଗୋ। ରେଢ଼ାଖୋଲକେ ଯିବ ଗା ବୁଲି। ଏ ସେ, ଏବେ ରେଢ଼ାଖୋଲ ଯାଇଥିଲି, ଫୋନ କଲି, କାଁ ବଏଲା କି? କାଁ ବଏଲା? ହଗୋ, ଲକିର ବାପା ହେନେ ଠିଆ ହେଇଥ, ମୁଇଁ ଯାଉଛେଁ ବଏଲା। ତତେ ସରମ ନାଇଁ ଗଜବ। କେତେବେଲେ ବି ନାଇଁ ଆଉଥା। ମାମୁଁ ଗୋ, ଏ ପିଲା, ହେନ୍ତା କହିଦଉଛେ ଶୁନ ତ। କହିଦେ। ହେ ମୋର୍ ନାଁ ଗାଁର କଥା ଖୁଲି କରି ରାଜା। କହୁଛେଁ ଗୋ ତତେ ଶୁନବୁ ବଲି। ରାଜା ଶୁନୁଥା ଗୋ, ଶୁନୁଥା ଗୋ। ରେଢ଼ାଖୋଲକେ ଆଇବ ଗା ବୁଲି। ରାଜା ଶୁନୁଥା ଗୋ, ଜାନିଥା ଗୋ। ରେଢ଼ାଖୋଲକେ ଆଇବ ଗା ବୁଲି। ନାଚିତ ବଡ଼ ବସ ଝୁଲି ମୋର୍ ଘର। ଥାନା ରେଢ଼ାଖୋଲ, ଜିଲ୍ଲା ମୋର୍ ସମ୍ବଲପୁର। ନାଚିତ ବଡ଼ ବସ ଝୁଲି ମୋର୍ ଘର। ଥାନା ରେଢ଼ାଖୋଲ, ଜିଲ୍ଲା ମୋର୍ ସମ୍ବଲପୁର। କେବେ ନାଇଁ ହଁ ଦେବ ଗୋ ଛାଡ଼ି। ରାଜା ଶୁନୁଥା ଗୋ, ଶୁନୁଥା ଗୋ, ରେଢ଼ାଖୋଲକେ ଆଇବ ଗା ବୁଲି। ରାଜା ଶୁନୁଥା ଗୋ, ଶୁନୁଥା ଗୋ, ଟାକିଥିବ ଆଇମି ଗୋ କାଲି। ମାମୁଁ ଗୋ। ଭାଞ୍ଜି ଗୋ। ମୋର୍ ନାଁ ହଉଛେ ଜିତ ଶବର। ହଏ। ମୋର୍ ଘର ହଉଛେ ଏ ବୈଷ୍ଣବ ଝୁଲି। ହଏ। ଥାନା ରେଢ଼ାଖୋଲ, ଜିଲ୍ଲା ସମ୍ବଲପୁର ଗୋ ମାମୁଁ, ଅନୁଗୁଳ ବର୍ଡରରେ ଅଛେ ଆମର୍ ଘର। ଯେ ଶୁନ ତ। ତୋର ଜିତ ଆର୍ ତୋର ବୈଷ୍ଣବ ଝୁରି। କିରା କହିବୁ? ହେଟା ତମର ଘରର ବତାରେ ଖୁଜି ଦେଇଥିବୁ। କିରା ହେଲା ଯେ? ଇନଟା କହେବୁ। ହେରା ତ ଏଇନା ସମସ୍ତେ ବାରୁଛନ୍ତି, ତତେ ଖାଲି ଭଲ ଲାଗୁନାହିଁ ଯେ। ମତେ ଭଲ ଲାଗୁନାହିଁ। ସତେ କାଁ? ଏଟା ମତେ କୁତୁ କୁତୁ ଲାଗନ୍ତି। ମାମୁଁ ଗୋ, ଏ ପିଲା। ହଏ। ଆଜି ନା କହୁଛୁ ଗୋ ମାମୁଁ, ଶୁଣୁଥ। ହଏ, ହଏ। ମାମୁଁ ଗୋ, ହି ମୋର୍ ନା ଦୂତୀ, ମୋର୍ ନା ଦୂତୀ। ମୁଇଁ ତୋର ସମାଲତୀ, ମୁଇଁ ହି ଡାଲିମ କସିମା। ମୋର୍ ନା ଦୂତୀ, ମୋର୍ ନା ଦୂତୀ, ମୁଇଁ ରସମାଲତୀ। ଆର୍ ଗପର ପିଲେ କହେସନ୍ ମତେ, ହି ଗୋପେ ଲମ୍ପଟି ଗୋ, ଗୋପେ ଲମ୍ପଟି। ମୋର୍ ନା ଦୂତୀ, ମୋର୍ ନା ଦୂତୀ, ମୁଇଁ ରସମାଲତୀ। ମା, ତମ ନା ସେ ଧୁତି। ହଏ ଗୋ ମାମୁଁ। ଆଏବୁ ତ କା ପିନ୍ଧମି ରାତି। କାଁ ହେଲା ଜି? ଏ ଗୋ, ମୋରଟା ଚିରି ହେଲାନ ଗୋ। ସତେ କା? ଇଟା 4000 ଦେଇଥିଲି, ଫେର୍ ଚିରି ହେଇଗଲାନ। ଶାଢ଼ୀ ଖଣ୍ଡେ ନେବୁ ପିନ୍ଧବୁ ବେଲେ। ଏ, ଏଟା ନାଇଁ କାମ ବାଜେ। ମାମୁଁ ଗୋ। ହଏ। ଇ ମୋର୍ ନା ଦୂତୀ, ମୋର୍ ନା ଦୂତୀ। ମୁଇଁ ତ ରସମାଲତୀ, ମୁଇଁ ଡାଲିମ କସିମା। ମୋର୍ ନା ଦୂତୀ, ମୋର୍ ନା ଦୂତୀ, ମୁଇଁ ରସମାଲତୀ। ଗପର ପିଲେ କହେସନ୍ ମତେ, ଗୋପେ ଲମ୍ପଟି ଗୋ, ଗୋପେ ଲମ୍ପଟି। ମୋର୍ ନା ଦୂତୀ, ମୋର୍ ନା ଦୂତୀ, ମୁଇଁ ରସମାଲତୀ। ମାମୁଁ ଗୋ, ଆଜି ଇନେ ଆଜ୍ଞାମାନେ ଅଛନ୍, ମାମାନେ ଅଛନ୍, ବହୁତ ଜ୍ଞାନୀ ଲୋକମାନେ ଅଛନ୍ ଗୋ ମାମୁଁ। ମାମୁଁ ଗୋ, ଆଜି ଅଷ୍ଟାଦଶ ପୁରାଣର ବୁଗୁଟାକୁ ଟିକେ କହିଦେମି ଗୋ ମାମୁଁ। ହଇ ଗୋ ମାମୁଁ। ମାମୁଁ ଗୋ, ଆଗୋ ହିଙ୍ଗୁଳା ଗ୍ରାମର ଜନମ, ପିତା ମୋର ସେ ବିଶ୍ୱସେନ ମା, ପିତା ମୋର ସେ ବିଶ୍ୱସେନ। ହିଙ୍ଗୁଳା ଗ୍ରାମରେ ଜନମ, ପିତା ମୋର ସେ ବିଶ୍ୱସେନ, ପିତା ମୋର ସେ ବିଶ୍ୱସେନ। ଆର୍ ମା ମୋହର ଶାରଦା, ଆର୍ ମା ମୋହର ଶାରଦା ପୁରାଣେ ଅଛି ଗୋ। ମୋର୍ ନା ଦୂତୀ, ମୋର୍ ନା ଦୂତୀ, ମୁଇଁ ରସମାଲତୀ। ଆର୍ ମା ମୋହର ଶାରଦା ପୁରାଣେ ଅଛି ଗୋ। ମୋର୍ ନା ଦୂତୀ, ମୋର୍ ନା ଦୂତୀ, ମୁଇଁ ରସମାଲତୀ। ମାମୁଁ ଗୋ, ହିଙ୍ଗୁଳା ଗ୍ରାମରେ ଜନ୍ମ। ହଏ। ପିତା ମୋର ବିଶ୍ୱସେନ, ହଁ, ହଁ। ମା ମୋର ଶାରଦା। ଆଚ୍ଛା। ମୋର୍ ନା ଦୂତୀ କହେସନ୍ ଗୋ ମାମୁଁ। ବାଃ, ତମର ନା ଦୂତୀ। ହେଲେ ମାମୁଁ ଗୋ, ହଏ। ହେଲେ ମୋର୍ ଛୁଆ କେତେଟା ଆଜି କହେମି? ଏ ମା, ତୋର ଛୁଆ? ମୋର୍ ଘଏତାର୍ ନା କହେମି? ହଏ। ଓ କରସି ଗଜା ବସି। ବାଘ ଧରା। ତୋର ଭାଗ୍ୟ ଥିଲେ ପାଇବୁ ମତେ। ହଁ? ମାମୁଁ ଗୋ। ତୋତେ ତ ପରଦିନ ଛାଡ଼ି ଗନି ରେ। ମୁଁ ଆଗ ମୋର୍ ଘଏତାର୍ ନା କହେମି ଗୋ ମାମୁଁ। ଆର୍ ପତି ମୋର ଅଟେ ଭୈରବ, ତାଠାନେ ମୁଇଁ ନାଇଁ ରଖେ ଭାବ ମା, ତାଠାନେ ମୋର ନାଇଁ ନ ଭାବ। ଏ ମା, ଏ ମା, କାଣା ସେ ଭାବ ରଖିଛ? ମାମୁଁ ଗୋ, ହଁ। ପତି ମୋର ଭୈରବ। ହଁ। ହେଲେ ତାଠାନେ ମୋର ଭାବ ନାଇଁ। ହଁ, କାଣା ସେ? ହଁ? କାଣା ସେ ରଖିଛୁ? କାଠାନେ? କାଠାନେ? ନାଇଁ କହେବୁ ବୋଇଲେ କାହାକେ କହେବୁ? ନାଇଁ, ନାଇଁ, ନାଇଁ କହେ, ମୁଇଁ କେନ କହେସି? ଦିନେ ଗୋ ମାମୁଁ ଚାଟିଂ କରୁ କରୁ ଗୋ ମାମୁଁ ଏ ପଦମପୁରକେ କାମ କରି ଯାଇଥିଲା। ମଦୁଆ ବେଲବୁଡ଼ିଆ ବା ବଏଲି। ହଏ। ଚାଟିଂ କରିକିରି ମୋବାଇଲ ଥୁଇ ଦେଇଥିଲି। ମଦୁଆର ହାତେ ପଡ଼ିଗଲା, ଏପରି ମାଡ଼ ଦେଲା କାଗୋ, 2 ଦିନ ତ ଖଟୁ ଉଠି ନାଇଁ। ଉଠବୁ। ଏପରି ମାଡ଼ କାଗୋ ମାମୁ, ଏଡ଼କି ମେରହା ପୁରା କୁରକୁଟି କରିଦେଲା। ଏନ୍ତା ବାଡ଼ି। ପୁରା। ମାମୁ ଗୋ, ହେଦିନୁ ବଏଲି ବେଲ ବୁଡ଼ଲେ ଆର୍ ଫୋନ କରବନି, ଆମର ମଦୁଆ ଜାନି ପାଇଲେ ଧୁମ୍ ମାଡ଼ ଦେସି ବଏଲି। ହେଲେ ଆଜି କାହାର ସାଙ୍ଗେ ମୋର ଭାବ ଅଛେ କହିଦେମି ଗୋ ମାମୁ। ଆର୍ ପତି ମୋର ଅଟେ ଭୈରବ, ତାଠାନେ ମୁଇଁ ନାଇଁ ରଖ ଭାବ ମା, ତାଠାନେ ମୋର ନାଇଁ ନ ଭାବ। ପତି ମୋର ଅଟେ ଭୈରବ, ତାଠାନେ ମୁଇଁ ନାଇଁ ରଖ ଭାବ ଗୋ, ତାଠାନେ ମୋର ନାଇଁ ନ ଭାବ। କାହାଠାନେ ଭାବ ଜାନିଛ? ଆର୍ କୃଷ୍ଣ ବ୍ରହ୍ମରୁ ଯା ପୁତ୍ର ଦୁଇଟି, ଆର୍ କୃଷ୍ଣ ବ୍ରହ୍ମରୁ ଯା ପୁତ୍ର ଦୁଇଟି ଗୋ, ମୋର ନାଁ ଦୂତୀ, ମୋର ନାଁ ଦୂତୀ, ମୁଇଁ ରସମାଲତୀ। ଆର୍ କୃଷ୍ଣ ବ୍ରହ୍ମରୁ ଯା ପୁତ୍ର ଦୁଇଟି ଗୋ, ମୋର ନାଁ ଦୂତୀ, ମୋର ନାଁ ଦୂତୀ ମୁଇଁ। ମାମୁ ଗୋ, ତାରାର ବୁଆ। ଆଗୋ ତାରାର ବା। ତାରାର ବା ବଲସୁ ମତେ। ନାଇଁ, ନାଇଁ ଗୋ। ହାଁ? ବା ବଲସୁ ମତେ। ମାମୁ ଗୋ, ହେଲେ ମୋର୍ ବୟସ କେତେ ହଉଥିବା କହ ତ? ଇ ଗାଁର ମାଝି ମାନେ ତ ଖିସେଇ ହେଇ ମରି ଯାସନ୍ ମତେ ଦେଖିଲେ। ଖିସେଇ ହେସନ୍ ଗୋ। ମାମୁ ଗୋ, ହେ ରିଙ୍କିର ମା, ହେ ସୁନିତାର ମା, ହେ କଲ୍ୟାଣୀର ମା, କାର କାର ନାଁ ଧରମି ମା, ଇ ଗାଁର ମାଝି ମାନେ ହେ ବନ୍ଧ ଘାଟେ। ହେ କିଏ ଭାଙ୍ଗ ପକେ ଧରିଥିବା, କିଏ ଗୁଡ଼ାଖୁ ଟିକେ ଧରିଥିସନ୍। ରେତି ରେତି ମୋର୍ କଥା ପକଉଥିସନ୍। ଇ ଗାଁର ମାଝି ମାନେ ବନେଟା। ନାଇଁ, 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 ଖରାପ। ମାମୁ ଗୋ, କାଁ ବଲସନ୍ ଜାନିଛ? କାଁ ବଲସନ୍? ହରେ କଲ୍ୟାଣୀର ମା, ହେ ଦୂତୀ ସାଙ୍ଗେ ବନେ ପଡ଼ସୁ ତ ତୁନ୍ ଦିଆ ନିଆ ହେସୁ। କାଁ କ୍ରିମ୍ ଟିକେ ମାଖୁଛେ, ମାଗି ଆନବୁ ତାର ଠୁକା ଟିକେ ହେଲେ ମାଖମା। ଯେବେ ଦେଖିଲେ ହେ ରାଣୀ ହେନ୍ତା ଦିଶୁଛେ ନ ବଲସନ୍। ଆର୍ ସେ ସବିତା କାଁ ବଲସି ଜାନିଛ? ଏ କାଁ ସାବୁନ ମାଖୁଛେ ଯେ ମାଗି ଆନବୁ ତରେ ଟିକେ। ହେ ଭାଇ ଖେ ଯେବେ ଦେଖିଲେ ହେନ୍ତା। ଇ ଗାଁର ମାଝି ମାନେ ମା ଗୋ, ମା ଗୋ, ମତେ ଦେଖିରି କିଏ ଗୋଲ୍ଡ ସାବୁନ, କିଏ କସଭେଟ, କିଏ ପେନରମ ପ୍ଲସ ମାଖି ମାଖି ଦେଖ ତ ମୁହଁ ମାନେ କେନ୍ତା କରି ରଖିଛନ୍ ଯେ। ଏ ଗୁରି ଟିକେ ଅଛି ଯେ ଘୁରି ଘୁରି ପିଇବେ ବୋଲୁଛୁ ସେ ତ। 80 ବର୍ଷ ଗଲା ନହ ପୁରୀ, ଇ ଗାଁର ମାଝି ବାଲେ କା ସରି ମୋର୍, ଆର୍ କେନ୍ ମାଝି ମୋର୍ ଗୁଡ଼େ କା ସରି। ହରେ, ମୋର୍ ସାଙ୍ଗର ଖଟିଆଲା ତ ଛାଡ଼। ଇ ଗଲା ବର୍ଷ କେତେଟା ଆଇଛ? ଆର୍ ଇ ବର୍ଷ କେତେଟା ଆଇଛ ବିହା ହେଇକିରି? ଆର୍ ପଇସା ମୁଡ଼ି ବି କେତେଟା ଆଇଛନ୍ ମୁଇଁ ଖବର ପାଇଛେଁ। ଚାଲ ତରେ, ମୋର୍ ଲେଖା ପାଏନ୍ ଦି ଗରା ଆନି ପାରବ କା, ମୋର୍ ଲେଖା କାଠ ଦି ବୋଝା ଆନି ପାରବ କା? ଚାଲ ତ ଘରେ ଦେଖମି। ମା ଗୋ, ମା ଗୋ, ନିଜର ମୁନୁଷକେ ହାତେ ରଖୁଛନ୍ ଆର୍ ଶାଶ ମାନକେ କବାର କମ୍ କରେଇ ବୋଲଛନ୍। ଛି, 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 ଆମର ବୟସ ଏଇଟା ନି ଥାଇ ମା। କାଁ ବୋଇଲୁ? ଅଗୋ ଲକିର ବାପା। ମୁଇଁ ଆର୍ ନାଇଁ କାଠ କୁହି ପାରେନ। ମତେ ଗ୍ୟାସଟେ ଆନି ଦେ। ଇଟା ତ ସୁବିଧା ନା ଗୋ। ନା ଗୋ ଲକିର ବାପା। ମୁଇଁ ଆର୍ ନାଇଁ ପାରେନ ପାଏନ୍ କୁହି। ମତେ ପାତାଲ କରି ଦିଅ। ଇଏ ମା, ହେଟା ମାଝି ଟୁକେଲ କେନ୍ କୋ ଗାଧି ଯିବୁ? ହେତିଲେ ନିଜର ମୁନୁଷକେ ନାଇଁ କହୁ କାଁ? ମାମୁ ଗୋ, 80 ବର୍ଷ ଗଲା ନହ ପୁରୀ, ଇ ଗାଁର ମାଝି ଗୁଡ଼େ କା ସରି ମୋର୍, କେନ୍ ମାଝି ମୋର୍ ବାଲେ କା ସରି, ମୋର୍ ଆଗାଡ଼େ ଦେଖବୁ ଯେନ୍ ତାର ପଛାଡ଼େ, ତୁମେ ଖିସେ କଣଟା କରବ ରେ? ମାମୁ ଗୋ, 80 ବର୍ଷ ଗଲା ନହ ପୁରୀ, ଇ ଗାଁର ମାଝି ବାଲେ କା ସରି ମୋର୍, କେନ୍ ମାଝି ମୋର୍ ଗୁଡ଼େ କା ସରି। 80 ବର୍ଷ ଗଲା ନହ ପୁରୀ, କେନ୍ ମାଝି ମୋର୍ ଗୁଡ଼େ କା ସରି ରେ, ଇ ଗାଁର ମାଝି ହେବ କା ସରି। ଆର୍ ବିପିନ ବଲେ ଧଙ୍ଗରେ ଯିବେ ନ ଗୁପି, ଆର୍ ବିପିନ ବଲେ ଧଙ୍ଗରେ ଯିବେ ନ ଗୁପି ଗୋ, ମୋର୍ ନାଁ ଦୂତୀ, ମୋର୍ ନାଁ ଦୂତୀ, ମୁଇଁ ରସ